ଏଇଟା ବି ଛେକବାର କଥା ନା। ହେଆଡୁ ଘିଚମା କେଁ? ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଉ ଏଇଟା ହଉଛେ ସନ୍ଧ୍ୟା ଟାଇମ୍, ସନ୍ଧ୍ୟା ବେଲେ ରାତି ହେଇଗଲାନ। ଆଉ ମୁଇଁ ପୁରା 3 ଦିନ ବିଲକୁଲ ହିଁ ଭିଡ଼ିଓ ପୁରା କିଛି ନାଇଁ ବନେଇ ଏକା, ନାଇଁ ଭଲ୍ ଲାଗୁଥାଇ। ଆଉ ସମସ୍ତଙ୍କୁ ବେଲେ ମତେ, ରିଉକେ, ଅରମାନକେ, ସୁମିକେ, ମାକେ, ରଞ୍ଜିତକେ, ସମସ୍ତଙ୍କୁ ଜର୍ ପୁରା। ଆଉ ହେଥିର୍ଲାଗି କିଛି ମୁଇଁ ଆଉ ମଙ୍ଗଳବାର ଦିନ ସନ୍ଧ୍ୟାରୁ ଆଉ କିଛି ଭିଡ଼ିଓ ନାଇଁ ବନେଇ। ଆଉ ଭଲ୍ ଲାଗଲାନ ଇହାଦେ, ଭଲ୍ ଲାଗଲାନ ଯେ ସେଟା ଯେତ୍କି ଖୁସି ନାଇଁ ଲାଗବାର୍ ଘର୍ ଦୁଆର୍ ଦେଖିକରି, କେନ୍ତା କରି ଇଟା ସଙ୍କଲିମି ବୋଲିକି ଜହ ଟେନସନ୍ ଲାଗିଯାଉଛି। ଲାଇଟ୍ ଲୁଟା ସବୁ ମୁଇଁ ବନ୍ଦ କରିଦେଇଛେଁ। ରନ୍ଧା ଘରର ଅବସ୍ଥା ବି ଦେଖୁନ୍ ଟିକେ କେନ୍ତା ହେଇଛେ ଯେ ସବୁ ସଙ୍କଲିମାନ। ତ ଏଇଟା ନାନୀ ଦେଇଥିଲେ ମଣ୍ଡା, ଆଉ ମୁଇଁ ଏଇଟା ଟେବୁଲ୍ ଉପରେ ରଖିଦେଇଥିଲି। ଆଉ ଖୋଲିକିରି ଦେଖଲା ବେଲକେ ଦେଖୁନ୍ ଅଧା ହେଇଗଲାନ ପୁରା। ମୁଇଁ କେହି ନାଇଁ ଖାଇବାର୍ ତାହେଲେ କାଏଁ ଖାଅ ବୋଲିକିରି ଖୋଲିଲା ବେଲକେ ପୁରା ଅଧା ହେଇଗଲାନ। ମୁଇଁ ଭକୁଆ ହେଇଗଲି। ମଣ୍ଡା ତ ତାକର୍ ବହୁତ ସଉକି, ତ ତାକର୍ ଦେଖିଲେ ବି ରହିପାରୁନ। ତ ଦା ନାନୀ ଆସିଥିଲେ, ଏଟା ମଣ୍ଡା ଆଣି ଦେଇଥିଲେ, ବୋଇଲେ ନିଜେ ତ ସାଙ୍ଗେ ସାଙ୍ଗେ ଖାଇଦେଲେନ, ମୁଇଁ ବି ଖାଇଥିଲି। ବାକି ବଢ଼ିଆ ଲାଗୁଛେ, ଆଉ ଗୁଟେ ମୁଇଁ ଖାଇସି, ଆଉ ତାରପରେ ଆଗକେ କାଣା କରୁଛେଁ କାଣା ଯେ ଫେର୍ ଦେଖାମି। ତ ଫ୍ରେଣ୍ଡସ୍, ପୁରା ନଡ଼ିଆ ପୁରା ଭରି ହେଇକିରି ଅଛେ, ବଢ଼ିଆ ଲାଗୁଛେ, ପୁରା ସଫ୍ଟ ହେଇକିରି। ତ ମୁଇଁ ଯେବେ ବି ମଣ୍ଡା କଲେ ମୋରଟା ଟାଣ୍ ହେଇଯାଏସି, ବାକି ଏଟା ବନେଇଛନ୍ ନାନୀ ଘରେ, ପୁରା ସଫ୍ଟ ହେଇଛେ, ନଡ଼ିଆ ପୁର ବି ଭରି ହେଇକିରି ଅଛେ। ଆଉ ମଣ୍ଡା ଭଲ୍ ଲାଗ୍ସି ନାନୀଟା, ଆଉ ପିଠାଟା, ପିଠା, ଖିରି, ଏଟା ସୁମିଟା ଭଲ୍ ଲାଗ୍ସି। ନାନୀ ବନାଲେ ଆମ୍ବିଳ ମଣ୍ଡା ବଢ଼ିଆ ଲାଗ୍ସି। ଆମ୍ବିଳ ଦିନେ କରିଦେଇଥିଲେ, ଆଉ ଖାଇ ନାଇଁ ହୁଅନ୍ତି ବିଲକୁଲ ବୋଲିକିରି ସମସ୍ତଙ୍କର ଲାଗି କରିଦେଇଥିଲେ ସେଟା। ଆଉ ଆଜି ଏଇଟା ମଣ୍ଡା ଆଣିଦେଇଥିଲେ। ତ ଜଣେ ଜଣଙ୍କର ଗୁଟେ ଗୁଟେ ଜିନିଷ୍ ଯେତେ ଚେଷ୍ଟା କରବେ ତାର୍ ଲାଗି, ତାର୍ ବାଗିର୍ ବନାମି ବେଲେ ବିଲକୁଲ ନାଇଁ ହେଇପାରେ। ଯେତେ ବି ଚେଷ୍ଟା କରୁନ୍, ସେନ୍ତା ତ ବିଲକୁଲ ହିଁ ନାଇଁ ହେଇପାରେ। ଆଉ ମୋର୍ ଦ୍ୱାରା ପିଠା ମଣ୍ଡା ଏଟା କାମ୍ ଚଲସି ବୋଲୁନ୍ ତ, ଟେଷ୍ଟି ହେଇଛେ ବୋଲିକିରି କହି ନାଇଁ ହୁଏ, ହେତ୍କି ଖାସ୍ ନାଇଁ ହୁଏ ମୋର୍ ଦ୍ୱାରା। ଆଉ ପିଠା ମଣ୍ଡା ମତେ ଦୁଇ ଜଣଙ୍କରଟା ବେଶୀ ଭଲ୍ ଲାଗ୍ସି। ତ ଫ୍ରେଣ୍ଡସ୍, ଇଟା ଥିଲା ରାତିର୍ ଟାଇମ୍, ଆଉ ଏନେ ମୁଇଁ ଆଉ କିଛି ନାଇଁ କରିନ ରାତିରେ। ତ ଛୁଆମାନଙ୍କର୍ ଲାଗି ଏନେ ଧରି ଆସିଥିଲି ବିରିୟାନୀ, ଦେଖୁନ୍, ପରୀ ରିୟା ଦୁଇ ଜଣଙ୍କର୍ ଲାଗି ଇଟା କାଢ଼ି ଦଉଛନ୍, ବୋଲେ ବାଢ଼ି ଦଉଛନ୍ ଦୁଇ ଜଣଙ୍କୁ ଖାଇବାର୍ ଲାଗି। ଆଉ ଇନେ ଦେଖୁନ୍ ଛୁଆ ଗୁଟେକର୍ କାମ୍ ଦେଖୁନ୍। ଏଟା ଟାଟା ଗ୍ଲୁକୋ, ଇଟା ଏକା ମତେ ଟିକେ ଭଲ୍ ଲାଗୁଛେ କି ଲେମ୍ବୁ ପାନି ଟିକେ, ବାକି ଆଉ କିଛି କିଛି ନାଇଁ ଭଲ୍ ଲାଗୁଥାଇ ଇ ଟାଇମ୍ରେ। ଯେନ୍ ଟାଇମ୍ର ଭିଡ଼ିଓ ଇଟା ସେ ଟାଇମ୍ରେ କିଛି ଖାଇ ନାଇଁ ହଉଥାଇ। ଆଉ ଆମର୍ ରିଉକେ ବି ତ ଜର୍, ତ ମେଡ଼ିସିନ୍ ଖାଇଲା ବେଲକେ କେତେ ନାଟ୍ କରୁଛେ ଦେଖୁନ୍, ଇଟା ଧରିକିରି ବୁଲୁଛେ। ତ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ ଗୁଡ୍ ମର୍ଣ୍ଣିଂ କହିଲି ତ ଜାନିଥିବେ, ଇ ଭିଡ଼ିଓଟା ହଉଛେ ସକାଲ ଟାଇମ୍ର, ଆଉ ଇଟା ମହାଳୟା ଦିନରଟା। ଆଉ ସକାଲୁ ଇଟା ମୁଇଁ ଫୁଲ୍ ଫୁଲା ତୁଲି ଆନଲିନ, ଗାଧି ଗୁଧା କରି ଇଟା ଆସିଗଲିନ ମହାପ୍ରଭୁ ଘରକେ। ତ ଇନେ ମହାପ୍ରଭୁମାନଙ୍କୁ ଦେଖୁନ୍, ଇଟା ପୁଛି ପୁଛା ଦେଇକିରି ଟିକେ ସଫା, ଇଟା ତ ସବୁଦିନିଆ କାମ୍ ଏକା। ଆଉ ଟିକେ ସଫା କରିଦେବେ ବେଲେ ମନ୍ ଖୁସ୍ ଲାଗ୍ସି। ଆଉ ଏନେ ମୁଇଁ ପୂଜା କରିଦେଲିନ, ଇଟା ପୂଜା ପୂଜି ସାରଲି, ତାରପରେ ବାକି କାମ୍ ଯାହା ଅଛି ଫେର୍ ଷ୍ଟାର୍ଟ କର୍ମା। ତ ଭଲ୍ ନାଇଁ ଲାଗୁଥାଇ ତ ମହାପ୍ରଭୁ ଘର୍ ବି ହେନ୍ତା ଟିକେ ସାଦା ପୂଜା କରିଦେଲେ ନାଇଁ ଭଲ୍ ଲାଗେ। ତୁଲସୀ ପତର୍, ଫୁଲ୍ ଫୁଲା ସବୁ ପଡ଼ିଥିଲେ ଟିକେ ନାଇଁ ଭଲ୍ ଲାଗେ ନିଜକେ। ଆଉ ଇନେ ସବୁ ପରିବା ପତର୍ ମୁଇଁ ଇଟା ବାହାର୍ କଲିନ କାଟବାର୍ ଲାଗି। ତ ଇଟା ମୂଲା ଶାଗ୍ ଆନିଥିଲା, ଆଉ ମୂଲା ଶାଗ୍ ଆଉ ମାଖନ୍ ଫୁଲ୍, ଆଉ ଇଟା ମାଖନ୍ କାଟିକି ରଖିଥିଲି କେଭୁ, ଇଟା ବାହାର୍ କରିଛେଁ ରାନ୍ଧିଦେମି ବୋଲିକିରି। ତ ଚାଲୁନ୍, ରନ୍ଧା ରୁନ୍ଧି ମୁଇଁ କରି ବସିନ। ଆଉ ଇନେ ଦେଖୁନ୍, ଇଟା ଆସିଥିଲେ ଅଂଶୁ ଆଉ ବେଟାକେ ଇଟା ତାର୍ ମାନେ ତାର୍ ଦାଦାକେ ଏଟା ରିୟାର ଡାଉଟ୍ ଅଛେ ସାଂସ୍କ୍ରିଟରେ, ତ ସେଟା ଟିକେ କ୍ଲିୟର୍ କରୁଛେ। ଆଉ ଯେତେବେଲେ ବି ଆଇଲେ ଭାଇ ବହେନ୍ର ପଢ଼ାପଢ଼ି ଡିସ୍କସନ୍ଟା ନିହାତି ହେସିନ। ଆଉ ଯାହା ବି ଡାଉଟ୍ ଥିସି, ଦେବ୍ ବି ଅଂଶୁ ବି ଦୁଇ ଜଣ ବଢ଼ିଆ ସେ ପୁରା କ୍ଲିୟର୍ କରିଦେସନ୍ ଦୁଇ ଭଉଣୀଟା। ତ ଇନେ ଆଗକେ ତାର୍ ଅଛେ ସାଂସ୍କ୍ରିଟ ଏକ୍ଜାମ୍, ଆଉ ତାର୍ ସାଂସ୍କ୍ରିଟ ଟିକେ ନାଇଁ ହେବାର୍। ତ ଇନେ ଚାଲିଛେ ସାଂସ୍କ୍ରିଟ, ଟିକେ ତାହାକେ ବୁଝଉଛନ୍ ଦୁଇ ଭାଇ ବହେନ୍ର। ଆଉ ଇମାନେ ତାକର୍ ତାକର୍ ଡାଉଟ୍ କ୍ଲିୟର୍ କରାକରି ହଉନ୍, ତାକର୍ ବହେନ୍ର ଡାଉଟ୍ କ୍ଲିୟର୍ ସେ କରୁଥାନ୍, ମୁଇଁ ଯାଏସି ମୋର୍ କାମ୍ ଧନ୍ଦାରେ ବେଲି। ଆଉ ଚାଲିଛେ ଇମାନକର୍। ପରୀ ଅଛେ ଆର ରୁମ୍ରେ, ସେ ତାର୍ ପଢ଼ାଇଥି ବିଜି। ଆଉ ଇନେ ଇଟା ସବୁ ଦୁଇ ଭାଇ ବହେନ୍ ତାଙ୍କର, ମୁଇଁ ଟିକେ ମଜା ଲାଗୁଥିଲା ମତେ ଦେଖବାର୍ ଲାଗି, ତ ମୁଇଁ ଟିକେ ଭିଡ଼ିଓ କଲି, ଆଉ ଫିର୍ ମୁଇଁ ଗଲି ମୋର୍ ରନ୍ଧା ରୁନ୍ଧି କରବାର୍ ଲାଗି। ତ ଇଟା ମୁଇଁ ଆଜି କରିଛେଁ ପଖାଲ୍। ଗରମ୍ ତ ଜୋର୍ ହଉଛେ ପୁରା, ଖରା ଦେଖୁନ୍ ବାହାରେ କେନ୍ତା ହଉଛେ ଯେ, କେତନି କେତେ ପୁରା ଖରା। ଆଉ ଏଟା ସେ ଯେନ୍ ମୂଲା ଶାଗ୍ ମୁଇଁ ସକାଲୁ ରଖିଥିଲି, ଯେନ୍ ବୋଲୁଥିଲି, ସେଟା ଟିକେ କରିଦଉଛେଁ। ଅଧାନ କର୍ମି, ଶାଗ୍ଟା ବେଶୀ ହେଲେ ବି ଟିକେ ନି ଭଲ୍ ଲାଗେ। ତ ଆଜି ମୁଇଁ ବାଦାମ ବଟା ବୁଟି ନାଇଁ ଦେବାର୍, ଏଥିରେ ପିଆଜ୍, ଲେସୁନ୍, ବଡ଼ି ପାତଲଘଣ୍ଟା ଟିକେ ଦେଇକରି କରିଦଉଛେଁ। ଦେଖୁନ୍, ମାଖନ୍ ବାଇଗନ୍ ଟିକେ ଦେଇକରି। ତଥାପି ବି ଦେଖୁନ୍, ପୁରା ଗୁଟେ ତାସନିରେ ତାସନି ହେଇଛେ। ଆର୍ କାକୁଡ଼ି ଟିକେ, ଏଟା ଲେମ୍ବୁ, ଲୁଣ, ମିର୍ଚା ଦେଇକରି ଝୁନଗା ଭଜା। ଏଟା ମାଖନ୍ ଫୁଲ୍ ବାଇଗନ୍ ହେନ୍ତିକରି ଏଟା ଭର୍ତ୍ତା ବାଗିର୍ କରିଦେଇଛେଁ, ଆଉ ଆଲୁ ଚିପ୍ସ ଆଉ ପଖାଲ୍। ତ ଏଇଟା ହେଇଯାଇଥିଲାନ ସନ୍ଧ୍ୟା ଟାଇମ୍। ଆଉ ଆଜି ତ ହଉଛେ ମା'ଙ୍କର ଧବଳମୁଖୀ ବେଶ। ତ ସେଟା ଦେଖି ଯିବାର୍ ଲାଗି ନାନୀ ଫୋନ୍ କଲା, ଚାଲ୍ ଯିମା ବାହାରୁ ବୋଲିକିରି। ତ ମୁଇଁ ରେଡ଼ି ହେଇଛେଁ। ଆର୍ ଦେଲିନ ଦହିବଡ଼ା। ତ ଦହିବଡ଼ା ଦେଖଲେ ମୁଇଁ ଟିକେ କଣ୍ଟ୍ରୋଲ କରି ନି ପାରେ। କାଁ କରବେ କହୁନ୍, ମୋର୍ ତ ୱିକନେସ୍ ଏ। ଆର୍ ନାନୀ ଭଲସେ ଜାନିଛନ୍ ମୋର୍ ୱିକନେସ୍ କାଣା ଯେ, ଆଉ ଭଲ୍ ନାଇଁ ଲାଗଲା ବେଲକେ ସେଟା ନିହାତି କରିକିରି ପଠେଇ ଦଉଛନ୍। ତ ଏନେ ଇଟା ଦହିବଡ଼ା ଦେଖୁନ୍, ପୁରା ସଫ୍ଟ ହେଇଛେ। ମୁଇଁ ଇଟା ଖାଲି ଦେଖାବାର୍ ଲାଗି ଟିକେ କରୁଛେଁ। ମନ୍ଦିରରୁ ଫିରଲେ ତାର୍ପରେ ମୁଇଁ ଆରାମରେ ଶାନ୍ତିରେ ବସିକିରି ପୁରା ତାର୍ ଉପରେ ଟିକେ ପାଗ ରାଗ କରିକିରି ତାକେ ମିନ୍କି ଟିକେ ପିଆଜ୍, ଧନିଆ ପତର୍, କଞ୍ଚା ମିର୍ଚା ଦେଇକିରି ତାହାରୁ ଖାଇମି। ତ ଇଟା ନାନୀଘର୍ ସାଙ୍ଗେ ଆମେ ପଲେଇ ଆସ୍ଲୁନ ମନ୍ଦିର୍, ସମଲେଇ ମନ୍ଦିର୍କେ ଦେଖୁନ୍। ଆଉ ଇଟା ଏଣ୍ଟ୍ରି ଜାଗା। ଏ ଜାଗା ଟିକେ ବହୁତ ବଢ଼ିଆ ଲାଗଲା ବେଲେ ମୁଇଁ ପାଖରୁ ଟିକେ ଇଟା ଭିଡ଼ିଓ ଟିକେ କରିଥିଲି। ଆଉ ଏତେ ଭିଡ଼ ଯେ ନାଇଁ କହୁନ, ଆମର୍ ଗଲା ବେଲକେ କେତନି କେତେ ପୁରା ଭିଡ଼। ଆଉ ଗରମ ତ ନାଇଁ କହୁନ, ଏତ୍କି ଗରମ ଲାଗୁଥିଲା ଯେ। ତ ଆପି, ନାନୀ ଆଉ ମୁଇଁ ଇଟା ଯାଇଥିଲୁ, ଜଇଁଆ ବାବୁ ଗାଡ଼ିରେ ଅଛନ୍। ତ ଇଟା ଆମେ ଭିତର ଟିକେ ଭିଡ଼ିଓ ଦେଖୁନ୍। କେତନି କେତେ ଭିଡ଼, ଭଲସେ ତାର୍ ମାନେ ମୋବାଇଲ୍ ବି ଧରି ନି ହଉଥାଇ, ଏତ୍କି ଭିଡ଼ ଥିଲା ଯେ ପୁରା ପେକ୍ ହେଇକିରି ଥିଲେ। ଏଟା ସନ୍ଧ୍ୟା ଦେଖୁନ୍, 6 ନି ବାଜିଥାଇ ତେଲ୍, ପଛେ ତ ଆହୁରି ଭିଡ଼ ହେଇଥିବେ। ଆଉ ଏନେ ଦେଖୁନ୍, ଏଇଟା ଅଖଣ୍ଡ ମାନେ ସବୁ ଇଟା ରେଡ଼ି। କାଲିଠୁ ତ ସମସ୍ତେ ଇଟା ଅଖଣ୍ଡ ବସାବେ, ତ ସବୁ ରେଡ଼ି। ଆଉ ପରିକ୍ରମା କରିକିରି ପାର୍ଶ୍ୱ ଦେବୀ ଦେବୀ ଯାହା ଥିଲେ ସମସ୍ତଙ୍କୁ ପ୍ରଣାମ କରିକିରି ଭିଡ଼ିଓ ଟିକେ ଟିକେ କରିକିରି, ବେଶୀ ନାଇଁ ରହିନ ଭିତରେ, ରହି ବି ନାଇଁ ଦଉଥାଇ ବେଶୀ ଟାଇମ୍ ଭିଡ଼ ଲାଗି ଏକା। ଆଉ ଟିକେ ଟିକେ ଯାହା ବି ହେଲା ମୁଇଁ ଭିଡ଼ିଓ ଟିକେ ଟିକେ, ବେଶୀ ବି ନାଇଁ କରି ହଉଥାଇ। ଗୁଟେ ଜାଗାରେ ରହି ନାଇଁ ହଉଥିବା, ଭିଡ଼ ଥିବେ, କେନ୍ତା କରି କରି ହେବା? ତ ଏନେ ଅଟକିମା କି ଯିମା, ଏନ୍ତା କଥାବାର୍ତ୍ତା ଆମେ ହଉଥିଲୁ, ଆଲତି ଦେଖିକିରି ଯିମା କେଁ ବୋଲିକିରି। ଫିର୍ ଲେଟ୍ ହେଇଯିବା, ଛୁଆମାନେ ଘରେ ଅଛନ୍ ଦୁଇଟା, ବାବୁ ବି ଗାଡ଼ିରେ ଅଛେ, ସାଙ୍ଗେ ଆସିଥିଲେ ଅଲଗା ହେଇଥିତା। ତ ନାନୀ ଟିକେ, ବାବୁ ତାର୍ ସାଙ୍ଗେ ଯଦି ନାଇଁ ଥିବା ବେଲେ ଟିକେ ଟେନସନ୍ରେ ଥିସି ସବୁବେଲେ, ଆଉ ତାର୍ ସାଙ୍ଗେ ଥିଲେ ସେ ନିଶ୍ଚିନ୍ତରେ ଥିସି। ତ ଦେଖୁନ୍, ସବୁଆଡ଼େ ଇଟା ଗରମ, ସମସ୍ତଙ୍କୁ ପୁରା ଯାହାକେ ବି ଦେଖିବେ ଝାଲ୍ରେ ଭିଜି ଯାଉଥିଲେ। ତ ଆମେ ଇଟା ବାହାରଲୁନ ବାହାରକେ। ଆଉ ଇ ଛୁଆର୍ ବୁଦ୍ଧି ଦେଖୁନ୍, ମେଟ୍ରିକ୍ କ୍ଲାସ୍ ପଢ଼ଲାନ, ବାକି ସେ ବେଲୁନ୍ ଘିନବା, ସେଥିର୍ଲାଗି ଇଟା ତାର୍ ମାନେ ଇଟା ଜିଦ୍ଦି କରୁଥିଲା। ତ ନଉନ୍ ସାର୍ ଫଟେଇ ଦେବା ରେ ବାବୁ ବୋଲିକିରି ଇଟା ନାନୀ ବୁଝଉଛେ ଆପିକେ। ତ ଲାଷ୍ଟରେ ହଁ ହେଲା, କାଁ କରବେ କହୁନ୍, ଛୁଆ ବୁଦ୍ଧି ଅଛେ ତେଲ୍ ତାର୍। ଆଉ ଗରମ ଲାଗି ଏଇନେ ଆମେ ଆଇସ୍କ୍ରିମ୍ ଗୁଟେ ଗୁଟେ ତିନି ମା ଛୁଆ ଇଟା ଦେଖୁନ୍ ଧରଲୁ, ଆଉ ଫେର୍ ଇଟା ଆସ୍ଲୁ ଆଗ୍କେ। ଇଟା ବାଟେ ଜୁଇଁ ଇଟା ବାଦାମ ଘିନି ଦେଇଛନ୍, ସିଝା ବାଦାମ ଖାଇତେଲ୍ ଯିମୁ ବୋଲିକିରି। ଆଉ ଆମର୍ ବାବୁର ଆକ୍ଟିଂ ଦେଖୁନ୍, ସିଆଡ଼େ ଫଟୋ ଉଠାବାର୍ ଥି ତାହାକେ ନାଇଁ ପାରନ୍, ମୋବାଇଲର କ୍ୟାମେରା ଦେଖଲା ବେଲେ ସେ ପୋଜ୍ ଦେଇକିରି ରେଡ଼ି ହେଇଯାଇଥିସିନ ସବୁଦିନ ପୁରା। ତାହାକେ ଫଟୋ ଉଠାବାରଟା ବହୁତ ସଉକି ପୁରା। ତ ମୁଇଁ କେବେ ନାଇଁ ଯାଇଥାଇ ମଙ୍ଗଳା ମା ମନ୍ଦିର୍। ତ ଆସ୍ଲା ବାଟେ ଇଟା ଆମେ ମନ୍ଦିର୍ରେ ବି ଟିକେ ଅଟକିଥିଲୁ, ବେଶୀ ମିନିଟ୍, ବେଶୀ ଟାଇମ୍ ନାଇଁ, ହରବର ହଉଥିଲେ। ଆଉ ବର୍ଷା ବି ଟିକେ ଟିକେ ପଡ଼ି ଆସିଥିଲାନ। ତ ଜଷ୍ଟ 5 ମିନିଟ୍ ଭିତରେ ନ ଏକା ଅଟକିଥିଲୁ, ସେନେ ମା'ଙ୍କର ଦର୍ଶନ ଟିକେ କରିକିରି ପଲେଇ ଆସିଥିଲୁ। ମୁଇଁ କେବେ ନାଇଁ ଯାଇଥାଇ, ଆଉ ନାଇଁ ବି ଜାନିଥାଇ ମୁଇଁ ବଲୁନ୍ ତ। ନାନୀ ଇଟା ଚାଲ୍ ଯିମା ବଏଲା, ବହୁତ ଦିନ ହେଲା କହୁଥିଲା ଯିମା ଯିମା ବୋଲି, ବାକି କାଁ କରବେ, ଯେଭେ ଯିବାର୍ ଥିସି ସେ ଦିନ ହିଁ ଯାଇ ହେସି। ତ ଫ୍ରେଣ୍ଡସ୍, ଇଟା ଦର୍ଶନ କରିକିରି ଆମେ ଫେର୍ ପଲେଇ ଆଉଛୁ ଘରକେ। ତ ଆଜିର ବ୍ଲଗ୍ରେ ଏତ୍କି ଏକା ଫ୍ରେଣ୍ଡସ୍, ନେକ୍ସଟ ଫେର୍ ଭେଟ୍ ପଡ଼ମା ଆଉ ଗୁଟେ ବ୍ଲଗ୍ରେ। ତ ହେତ୍କି ବେଲ୍ ତକ୍ ଭିଡ଼ିଓକେ ଦେଖୁନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍, ଆର୍ ଯେନ୍ମାନେ ନୂଆ ଯୁଡ଼ି ହଉଛନ୍ ମୋର୍ ଚ୍ୟାନେଲ୍ରେ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦଉନ୍। ରହିଲି ଫ୍ରେଣ୍ଡସ୍, ନେକ୍ସଟ ଫେର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ବ୍ଲଗ୍ରେ। ତ ଆମେ ଇଟା ଆମେ ଆସିଯାଇଥିଲୁ ନ ଆମର୍ ଛକ୍କେ, ଆଉ ଏଟା ଦୁର୍ଗା ପୂଜା ପେଣ୍ଡାଲ ଦେଖୁନ୍।